ଫାଇନାଲି ଭାଇମାନେ, ଇଟା ନୂଆ ଭିଡିଓଟେ ଭାଇରାଲ ହଉଛେ ଆମର ଇତିଶେଖର ବୁହେନ୍ର। କାଁ ହେଲା ଯେ ଆମର ଇତିଶେଖର ବୁହେନ୍କେ କୀର୍ତ୍ତନୁ ବ୍ୟାନ୍ କରାହେଇଛେ। ଇଟା ବାକି ମୁଇଁ ସତ୍ କହୁଛେଁ ଭାଇମାନେ, ଆମର ଇତିଶେଖର ବୁହେନ୍କେ କୀର୍ତ୍ତନୁ ବ୍ୟାନ୍ କରାହେଇଛେ। ଯେନ୍ ଏକ ଛାପକେ ଛାପକେ ଯେନ୍ ଲେନ୍ ମାରୁଥିଲା ଆର୍ ଭାଇମାନେ କହୁଥିଲା, ମୁଇଁ ଲୁକୁ ଲୁକା ନି, ମୁଇଁ ଜାନି ଗଲନି ବୋଲୁଥିଲା କେ ଭାଇମାନେ, ଆରୁ କହି ନି ପାରେ। ଇଟା ମୁଇଁ ସତ୍ କହୁଛେଁ ଭାଇମାନେ, ଆମର ଇତିଶେଖର ବୁହେନ୍କେ କୀର୍ତ୍ତନ ବ୍ୟାନ୍ କରାହେଲା। ଆମର କୀର୍ତ୍ତନ, ମହିଳା ସଂକୀର୍ତ୍ତନ ମହାସଭାରେ ଆମର ଇତିଶେଖର ବୁହେନ୍କେ କୀର୍ତ୍ତନ ବ୍ୟାନ୍ କରାହେଲା। ସତ୍ କହୁଛେଁ ମୋର୍ ଭାଇମାନେ, ମୋର୍ କଥାକେ ସତ୍ କର। ଚାଲ, ଯଦି ତମକୁ ସତ୍ ନି ଲାଗବାର୍, ଚାଲ ତମକୁ ମୁଇଁ ଭିଡିଓଟେ ଦେଖଉଛେଁ ଯେ, ତାପରେ ତମେ ଜାନବ ଯେ ଆମର ଇତିଶେଖର ବୁହେନ୍କେ କୀର୍ତ୍ତନ ବ୍ୟାନ୍ କରାହେଇଛେ। ଲୁକୁ ଲୁକାନି ମୁଇଁ ଜାନି ଗଲିନ। ଏବଂ ପହଲା ଗୁଟେ କଥା ନାଇଁ ପଚରାବାର୍ ଲାଗି ଚାହୁଁଛେ ଯେ, ଗୁଟେ ପ୍ରଶ୍ନ ଖାଲି ଯେ, ଇନୁ ଯେ ମିଟିଂଟା ହଉଛେ, ଏ ମିଟିଂର ପ୍ରେସିଡେଣ୍ଟ କିଏ? ତୁମେ ଜାନତ? ବେଲେ ଇନୁ ରାୟ ଯେ ଦେଇଗଲେ, ପିଙ୍କି ନା କାଁ କରି ରାୟ କରି ଦେଇଗଲେ? ଆମକୁ ପଚରାଲେ। ସେ ଜିନିଷଟା ଯେ କହିଲେ ଯେ, ଇତିଶ୍ରୀ ଯେନ୍ କାମଟା କରିଛନ୍, ସବୁ ମାନେ ସବୁ କୀର୍ତ୍ତନିଆ ଲେଡିଜ୍ ମାନଙ୍କୁ ମାନେ ଲଜ୍ଜା ସମାଜ, ମାନେ ସମାଜକୁ ଲଜ୍ଜାଜନକ କାମଟା କରିଛନ୍। ତ ଗୁଟେ ହାତେ କେବେ ତାଲି ନାଇଁ ବାଜେ। ସେ ସତ୍ କାଣା, ମିଛ୍ କାଣା, କେହି ବି ନାଇଁ ଜାନେ। ଆଉ ଯଦି ବି କିଏ ବି ଯଦି ଜାନିବା ଲାଗି ଚାହୁଁଛ, ତ ଆପଣଙ୍କର ଲିଷ୍ଟ ନଉନ୍, ଆପଣଙ୍କର ନାଁ ଦଉନ୍, ଆମେ ଏସପି ଥାନାରେ ଯେହେତୁ ଆମେ କମ୍ପ୍ଲେନ୍ କରିବୁ, ତ ସେମାନେ ହିଁ ଇ କଥାଟି କ୍ଲିୟର କରିପାରିବେ ଯେ ସେ ଭିଡିଓ ଅସଲି ହେ କି ଫେକ୍ ହେ। ତ ଆପଣ ଯେ ମତାମତ ଦେଲେ, ଆପଣ ପହଲା କହୁନ୍, ଆପଣ ପ୍ରେସିଡେଣ୍ଟ ନା? ନାଇଁ, ନାଇଁ। ଆପଣ ପ୍ରେସିଡେଣ୍ଟ ନା?